ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ କୋଶଲ। ଆଉ ଆଜି ଆମେ ଫେର୍ ଥରେ ପଲେଇ ଆଇଛୁଁ ଆମର୍ କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନ ବନବାହାଲକେ। ଆପଣମାନକେ ସମସ୍ତଙ୍କୁ ଆମର୍ ଓଲି ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ। ଚାଲୁନ୍, ଦାଦା ତାଙ୍କର ଆଡ୍ରେସ୍ ଆଉ ପରିଚୟଟା ଟିକେ କହିଦେବେ। ଆଉ ସମସ୍ତଙ୍କର ଡିମାଣ୍ଡ ଥିଲା ଯେ କୁର୍ତ୍ତି ଆଉ କୁର୍ତ୍ତି କଲେକ୍ସନ୍, ସେଥିର୍ ଲାଗି ଆମେ ଆଜି କୁର୍ତ୍ତି କଲେକ୍ସନ୍ ଦେଖାବାର୍ ଲାଗି ଆସିଛୁଁ। ତ ଆପଣଙ୍କର ଆଡ୍ରେସଟା କହିଦଉନ୍ ଦାଦା। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଆପଣମାନଙ୍କୁ ଆମର କୋଶଲ ସମ୍ବଲପୁରୀ ଶାଢ଼ୀ ଦୋକାନରେ ବହୁତ ବହୁତ ସ୍ୱାଗତ ହେ। ତ ଆମର ଆଡ୍ରେସଟା ଆଉ ଥରେ ଆମେ ରିପିଟ୍ କରବାର୍ ଚାହୁଁଛୁଁ ଇ ଭିଡ଼ିଓରେ। ତ ଇଟା ଲୋକେସନଟା ହଉଛେ ଝାରସୁଗୁଡ଼ାର ବନବାହାଲ। ଆଉ ବନବାହାଲର ମେନ୍ ରୋଡ୍‌ନୁ ଆମର ଯେନ୍ ଥାନା ଗଲି ଅଛେ, ଥାନା ଆମର ହଉଛେ ଲ୍ୟାଣ୍ଡମାର୍କ। ଥାନା ଗଲି ଭିତରକେ ମାନେ 50 ମିଟର ଡିଷ୍ଟାନ୍ସରେ ଜଷ୍ଟ ଆମର ଶିଶୁ ମନ୍ଦିରର ସାମ୍ନାରେ ଦୁକାନଟା ଅଛେ। ତ ସେ ଜାଗାକେ ଆପଣ ପହଞ୍ଚି ପାରବେ। ଆଉ କଣ୍ଟାକ୍ଟ ନମ୍ବର ଦିଆ ହଉଛେ, ସେ ନେବେ କଲ୍ କଲେ ଆମେ ଆପଣଙ୍କୁ ରିସିଭ୍ କରିଦେମୁ ବନବାହାଲକେ ପହଞ୍ଚିଲେ। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା, କେନ୍ତା କେନ୍ତା କଲେକ୍ସନ୍ ଅଛି ଯେ। ତ ଆଜିର କଲେକ୍ସନରେ ମାନେ କୁର୍ତ୍ତିର ସବୁ ଆଉ ଗାଉନର ଦେଖା ହେବା, ମାନେ ଛୋଟରୁ ବଡ଼ ସାଇଜ୍ ମାନେ ଯେନ୍ଟା ବି ଆଭେଲେବଲ୍ ଅଛେ, ଆମେ ସେଇଟା ଦେଖାମୁ। ତ ଇଟା ଦେଖୁନ୍, ମାନେ ଛୋଟ ଛୋଟ ଛୁଆମାନଙ୍କର ଇଟା କୁର୍ତ୍ତି। ତ ଆଜିର ଦେଖୁନ୍, ଇଟା ଦେଖାମା କଲେକ୍ସନ୍। ଇଟା ଛୋଟ ଛୁଆମାନେ, ଇଟା କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ଇଟା ସାଇଜ୍ ଅଛେ 26 ସାଇଜ୍ ଇଟା। 26। କେତେ ବର୍ଷ ଛୁଆକେ ଲାଗିଯିବା ଇଟା? ଇଟା 4 ବରଷ, 4 ବରଷର ଛୁଆମାନକେ ଆସିଯିବା। ବ୍ଲୁ ସାଙ୍ଗେ ରେଡ୍ କଲର୍ କମ୍ବିନେସନ୍। ତ ଦେଖୁନ୍, ଇଟା ଛୋଟ ଛୋଟ ସାଇଜ୍ ମାନେ ଅଛେ। ରେଡ୍ ସାଙ୍ଗେ ବ୍ଲାକ୍ ବହୁତ ବଢ଼ିଆ ଲାଗୁଛେ, ମଝିରେ ସପ୍ଟା ସପ୍ଟା କାମ ଅଛେ। ତ ଇଟା ଆମର ଦେଖୁନ୍, ବ୍ଲାକ୍ ଥିଲା, ଇଟା ଗୁଟେ ଲାଇଟ୍ ପିଙ୍କ ଆଉ ରେଡ୍ ସପ୍ଟାର କାମ ଅଛେ ନା। ଇଟା। ଠିକ୍ ଅଛେ। ତ ଇଟା ଦେଖୁନ୍, ଲାଇଟ୍ ପିଙ୍କ ଉପରେ ଇଟା ଗୁଟେ କୁର୍ତ୍ତିଟି ଆସିଛେ। ସପ୍ଟା ସପ୍ଟା କାମ ଅଛେ। ଇଟାର ରେଟ୍‌ଟା କେତେ ପଡ଼ିଯିବା? ରେଟ୍‌ଟା 450 ଟଙ୍କା ଲେଖା ପଡୁଛେ। 450 ଟଙ୍କାରେ ଇଟା ପଲେଇ ଆସୁଛେ। ସେମ୍ ଡିଜାଇନ୍ ଏଟା ଅଛି ତ। ପଲେଇ ଆସୁଛେ ନି? ହଁ। Cement colour. 30 ସାଇଜରେ ଆସବା ଇଟା। 30, ଇଟାର ରେଟ୍‌ଟା କେତେ ପଡ଼ିବା? ରେଟ୍‌ଟା ଇଟା 550 ଟଙ୍କା ପଡ଼ବା ଇଟା। 550ରେ ପଲେଇ ଆସୁଛେ ଇଟା। ଏକଦମ୍ ବ୍ଲାକ୍ ସାଙ୍ଗେ ରେଡ୍ ଟିକଲି ସପ୍ଟା ଅଛେ ମଝିରେ। 30 ସାଇଜ୍। ଇଟା ଯାହା ବି ଦେଖା ହଉଛେ ମାନେ ୱାନ୍ ସାଇଡ୍ କୁର୍ତ୍ତି ମାନେ ଇଟା ସବୁ ଏ। ଇଟା କେତେ ରେଟ୍ ପଲେଇ ଆସବା? ଇଟା ବି ସେମ୍ ରେଟ୍ ଏ ଇଟା। ସେମ୍ ରେଟ୍। 550। ଦେଖୁନ୍, ୟେଲୋ, ପୁରା ୟେଲୋ ନି ନା ନି? ହଁ। ୟେଲୋ ସାଙ୍ଗେ ରେଡ୍, ଆଉ ମଝିରେ ସପ୍ଟା ସପ୍ଟା କାମ ଅଛେ ବ୍ଲାକ୍ ସାଙ୍ଗେ। ଇଟା 34 ସାଇଜରେ ଆସବା ଇଟା। ଇଟା 600 ଟଙ୍କା ପଡ଼ବା ଇଟା। ଦେଖୁନ୍। ସାଇଜଟା ଟିକେ ବଢୁଛେ ବୋଲେ ରେଟ୍‌ଟା ଟିକେ ବଢିଛେ ନାଇଁ? ହଁ, 50-100 ବଢ଼ବା, ହେନ୍ତା ବେଶୀ କିଛି ନାଇଁ। ଏଟା ମେହେନ୍ଦି କଲର୍, ୟେଲୋ ସାଙ୍ଗେ ଟିକେ ଟିକେ ମେହେନ୍ଦି, ହ୍ୟାଣ୍ଡରେ ଟିକେ ଟିକେ ମେହେନ୍ଦି କଲର୍ ଦେଇ ଦେଇଛେ, ଆଉ ସପ୍ଟା ସାଙ୍ଗେ ବହୁତ ହି ବଢ଼ିଆ ଲାଗୁଛେ। ଇଟା ଦେଖୁନ୍, ଗୋଟେ ଗ୍ରୀନ୍ କଲର୍ ଉପରେ ଗୋଟେ ନୂଆ ଡିଜାଇନର ଥାନ ଉପରେ କରାହେଇଛେ। ଏଟା 3D design ଅଛେ ନା ମଝିରେ? ହଁ, ହଁ। ସାଇନିଂ ଦଉଛେ। ଏଟା ଛୋଟ ଛୋଟ ଛୁଆମାନଙ୍କର ଏଇଟା ସବୁ କଲେକ୍ସନ୍ ମାନେ ଅଛେ। ଏଟା ମେରୁନ୍ ସାଙ୍ଗେ ବ୍ଲାକ୍ କଲର୍, ମଝିରେ ସପ୍ଟା ସପ୍ଟା ୟେଲୋ, ଅରେଞ୍ଜରେ ସପ୍ଟା ସପ୍ଟା ଅଛେ, ଗୁଟେ ୟୁନିକ୍ କଲର୍ ଟାଇପର ଅଛେ। ଆଉ ଏଟା କେତେ ରେଟ୍ ପଡ଼ିଯିବା? ଏଟା ବି ସେଇ 600 ଏଟା ରେଟ୍ ପଡ଼ବା। 600ରେ ପଡ଼ିଯିବା। ଏଟା ସବୁ ୱାନ୍ ସାଇଡ୍ କୁର୍ତ୍ତି ମାନେ ନାଇଁ? ସବୁ ୱାନ୍ ସାଇଡ୍ କୁର୍ତ୍ତି ମାନେ ଏଇଟା। ଏଟା ବ୍ଲାକ୍ କଲର୍ ସାଙ୍ଗେ ବ୍ଲୁ କଲର୍ ଆଉ ହ୍ୱାଇଟ୍ କଲର୍‌ରେ ସ୍କାଏ କଲର୍ ସପ୍ଟା ସପ୍ଟା ଅଛେ। ଏଟା 650, ଏଟା 650 ପଡ଼ବା। ଏଟା ସାଇଜ୍ ବଢ଼ିଛେ ଏଇଟା। କେତେ ସାଇଜ୍? ଏଟା 34 ସାଇଜ୍ ଥି ପଲେଇ ଆସବା। ହଁ, ଆଉ ବଡ଼ ସାଇଜ୍ କୁର୍ତ୍ତି ଅଛେ, ଆଉ ତାର ସବୁଥିରେ ଅସ୍ତର ମାନେ ଦିଆ ହେଇଛେ। କୁର୍ତ୍ତି ମାନକେ ସବୁ ଭିତରେ ଅସ୍ତର ମାନେ ଦିଆ ହେଇଛେ। ହଁ। ଏଟା ମେରୁନ୍ କଲର୍ ସାଙ୍ଗେ ୟେଲୋ, ସପ୍ଟା ସପ୍ଟା ଅଛେ ମଝିରେ। ଏଟା କେତେ ସାଇଜ୍ ପଲେଇ ଆସୁଛେ? ଏଇଟା ଆମର 34 ସାଇଜ୍ ଏଇଟା। 34 ସାଇଜ୍। ଏଟା କେତେ ପଡ଼ିଯିବା? ଏଇଟା 650 ଟଙ୍କା। 650ରେ ପଲେଇ ଆସବା। ସେନୁ ଟିକେ ବଡ଼ ସାଇଜ୍ ମାନେ ସବୁ ଆସବା ଅଛି ନେ। ଦେଖୁନ୍, ମାନେ ଏଇଟା ଯେନ୍ଟା ଦେଖାମୁ, 38, 40, 42, 44 ଏନ୍ତା ସାଇଜ୍ ମାନକେ ଆସବା। ତ ଏଇଟା ଦେଖୁନ୍, ଗୁଟେ 42 ସାଇଜ୍‌ରେ ଅଛେ ଏଇଟା, ପ୍ୟାଚ୍ କୁର୍ତ୍ତି ଏଇଟା। ବ୍ଲୁ କଲର୍ ଉପରେ ଅଛେ, ସପ୍ଟା ଡିଜାଇନ୍ ଅଛେ ମଝିରେ। ରେଡ୍ କଲର୍ ସାଙ୍ଗେ ବ୍ଲୁ କଲର୍ କମ୍ବିନେସନ୍ ଅଛେ। ହଁ, ଏଇଟା, ଆଉ ରେଟ୍‌ଟା ଏଇଟାର ପଡ଼ିଯିବା 800 ଟଙ୍କା ମାତ୍ର ପଡ଼ବା। ଏଇଟା ଦେଖୁନ୍, ଗୁଟେ ଗ୍ରୀନ୍ କଲର୍ ଉପରେ ଏଇଟା। ଗ୍ରୀନ୍ କଲର୍‌ରେ ସପ୍ଟା ସପ୍ଟା ଅଛେ। ଏଟା କେତେ ସାଇଜ୍ ପଲେଇ ଆସୁଛେ? ଏଇଟା ଆମର 42 ସାଇଜ୍ ଉପରେ ଅଛେ। କେତେ ପଡ଼ିଯିବା ଏଇଟା? ଏଇଟା 800 ଟଙ୍କା ପଡ଼ବା। 800 ଟଙ୍କା। ଏଇଟା ଗୁଟେ 3D ପ୍ୟାଟର୍ନରେ ପଲେଇ ଆସଲା। ହଁ, ଏଇଟା ଗୁଟେ ନୂଆ ଡିଜାଇନର ଥାନ ଉପରେ କୁର୍ତ୍ତି ଆସୁଛେ। ସାଇନିଂ ଦଉଛେ ବହୁତ ବଢ଼ିଆ। ରେଡ୍ ଆଉ ୟେଲୋ ଅଛେ ମଝିରେ। ଯେନ୍ ମାନେ ସପ୍ଟା ପିନ୍ଧବାର୍ ଲାଗି ପସନ୍ଦ ନାଇଁ କରନ୍, ଏଇଟା ମାନେ କିଛି ୟୁନିକ୍ ଡିଜାଇନ ଉପରେ ବି ଥାନରେ ବନା ହଉଛି କୁର୍ତ୍ତି ମାନେ। ଏଇଟା କେତେ ପଡ଼ିଯିବା? ଏଇଟା ରେଟ୍ ଅଛେ 900 ଟଙ୍କା ପଡ଼ବା ଏଇଟା। 38 ସାଇଜରେ। 38 ସାଇଜ୍, 900 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖୁନ୍, ଆମର ମାନେ ପ୍ରଜାପତି ଡିଜାଇନ। ମିଲନ ସପ୍ଟା ନି ପିନ୍ଧନ୍। ହଁ। ତାଙ୍କର ଲାଗି। ମାନେ ଟିକେ ଯେନ୍ ମାନେ ଟିକେ ୟୁନିକ୍ ମାନେ ପସନ୍ଦ କରୁଛନ୍, କିଛି ଅଲଗା ପ୍ୟାଟର୍ନ ଥିବା, ଡିଜାଇନ ଆସିଥିବା ଥାନ ମାନକେ, ତ ଏଇଟା ମାନେ ବଢ଼ିଆ ଅପସନ୍ ଅଛି ତାକର ମାନଙ୍କର ଲାଗି। ବ୍ଲାକ୍ କଲର ସାଙ୍ଗେ ରେଡ୍ କଲର ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା 900 ଟଙ୍କା ଏଇଟା ବି ପଡ଼ବା। ଏଇଟା ୟେଲୋ ସାଙ୍ଗେ ପଲେଇ ଆସଲା ଗୁଟେ, ୟେଲୋ ସାଙ୍ଗେ ରେଡ୍ ଆଉ ସପ୍ଟା ସପ୍ଟା କାମ ଦେଇଛେ। ୱାନ୍ ସାଇଡ୍ କୁର୍ତ୍ତି ଏ, ଆଉ ସାଇଜଟା କେତେ ପଲେଇ ଆସବା? ଏଇଟା ଆମର 44 ସାଇଜରେ ଅଛେ ଏଇଟା। 44 ସାଇଜରେ। ରେଟ୍ଟା? ଏଇଟା 1100 ଟଙ୍କା ପଡ଼ବା ଏଇଟା। 1100 ଟଙ୍କାରେ ପଲେଇ ଆସୁଛେ ଏଇଟା। ଲାଇଟ୍ କଲର ଉପରେ ପଲେଇ ଆସଲା ଏଇଟା ଗୁଟେ ଦେଖୁନ୍। ରେଡ୍ କଲର ସାଙ୍ଗେ ବ୍ଲାକ୍ କଲର ସପ୍ଟା ସପ୍ଟା ହେଇକରି ବହୁତ ହି ବଢ଼ିଆ ଲାଗୁଛେ। ଏଇଟା ବି ସେମ୍ ରେଟ୍ରେ ଆସବା। ଆସଲା ଦେଖୁନ୍, ବ୍ଲାକ୍ ଉପରେ ମେରୁନ୍, ବ୍ୟାକ୍ ସାଇଡ୍ ମେରୁନ୍ ଦେଇଛେ, ୱାନ୍ ସାଇଡ୍ କୁର୍ତ୍ତି ଏ, ଆଉ ମଝିରେ ସପ୍ଟା ସପ୍ଟା ଦେଇଛେ, ପ୍ୟାଚ୍ କାମ ହେଇଛେ। ଏଇଟା କେତେ ସାଇଜରେ ପଲେଇ ଆସଲା? ଏଇଟା 40 ସାଇଜରେ ଅଛେ। 40 ସାଇଜରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଆଉ ରେଟ୍ଟା କେତେ ପଡ଼ିଯିବା? 1100 ଟଙ୍କା ପଡ଼ବା ଏଇଟା। 1100 ଟଙ୍କାରେ ପଲେଇ ଆସବା। ଏଇଟା ଦେଖୁନ୍, ଟେରାକୋଟା ଉପରେ ପଲେଇ ଆସଲା, ବ୍ଲୁ କଲର ସାଙ୍ଗେ ସ୍କାଏ ବି ଅଛେ ନା ମଝିରେ? ହଁ, ହଁ। ବହୁତ ହି ବଢ଼ିଆ ଲାଗୁଛେ, ପାଇପିନ୍ ବି ଦେଇଛେ। ଆଉ ଏଇଟା କେତେ ସାଇଜ୍? ଏଇଟା ବି ଆମର 40 ସାଇଜ୍ ଅଛେ, 1100 ଟଙ୍କା ପଡ଼ବା। 40 ସାଇଜରେ ପଲେଇ ଆସବା, 1100 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍, ବହୁତ ବଢ଼ିଆ କୁର୍ତ୍ତି। ଏଇଟା ଗୋଟେ ସପ୍ଟା ଉପରେ ପୁରା। ବଡ଼, ବେଶୀ ସାଇଜଟା ବେଶୀ ଥିବା ନାଇଁ? ଏଇଟା 42 ସାଇଜ୍ ଅଛେ ଏଇଟା। ଏଇଟା ସପ୍ଟା ଉପରେ ପଲେଇ ଆସୁଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏଇ କୁର୍ତ୍ତିଟା ଏଇଟା 1200 ଟଙ୍କା ପଡ଼ବା ଏଇଟା। ସପ୍ଟା କୁର୍ତ୍ତି, ହେଥିର୍ ଲାଗି 1200 ଟଙ୍କା ପଲେଇ ଆସବା। ଏଇଟା ଗୋଟେ କୁର୍ତ୍ତି ଅଛେ ଆମର, 1100 ଟଙ୍କାରେ ଏଇଟା ଫିର୍ ପଡ଼ବା ଏଇଟା। ପ୍ୟାଚ୍ କୁର୍ତ୍ତି ସପ୍ଟା ସାଙ୍ଗେ ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ସପ୍ଟା ସପ୍ଟା ହେଇକରି ବ୍ଲାକ୍ ଆଣ୍ଡ ବ୍ଲୁ କଲରରେ ଅଛେ, ଆଉ ସପ୍ଟା ସପ୍ଟା ହେଇକରି ଅଛେ, ଲହରୀ ଲହରୀ ଅଛେ ସାଇଡ୍ ଆଡ଼େ ବ୍ଲୁ କଲରର। 38 ସାଇଜରେ ଅଛେ ଏଇଟା। 38 ସାଇଜରେ। କେତେ ଟଙ୍କାରେ ପଲେଇ ଆସବା ଦାଦା? ଏଇଟା ଆମର ଆସିଯିବା 800 ଟଙ୍କାରେ ଆଇବା ଏଇଟା। 800 ଟଙ୍କାରେ ମାତ୍ର ପଲେଇ ଆସବା ଦେଖୁନ୍ କୁର୍ତ୍ତିଟା। ଫେର୍ ଗୁଟେ ପଲେଇ ଆସଲା ଆମର pink colour, white colour ଆଉ ଡିପ୍ ପିଙ୍କ ଅଛେ ନା, ପର୍ପଲ କଲର। ହଁ, ବ୍ଲାକ୍, ହ୍ୱାଇଟ୍ ଆଉ ପର୍ପଲ କଲର ମିକ୍ସର ଏଇଟା। ହଁ, ସପ୍ଟା। ଏଇଟା ତାର ମାନେ ହ୍ୟାଣ୍ଡରେ ବି, ସୋଲ୍ଡରରେ ବି ୱାର୍କ ହେଇଛେ ନା? ସପ୍ଟା ସପ୍ଟା ଦେଇଛେ। ଆଉ ଇତାର କେତେ ସାଇଜ୍ ପଲେଇ ଆସୁଛେ ଏଇଟା? ଇତାର 38 ସାଇଜରେ ଆଇବା ଏଇଟା। 30 ସାଇଜରେ ପଲେଇ ଆସୁଛେ। ରେଟ୍ଟା କେତେ ଦାଦା? ଆର ଇ କୁର୍ତ୍ତି ପଡ଼ବା ଏଇଟା 1400 ଟଙ୍କା ପଡ଼ବା ଏଇଟା। ଏଇଟା ଦେଖୁନ୍, 1400। କାହିଁକି ଇତାର କପଡ଼ା କ୍ୱାଲିଟି ବହୁତ ମାନେ ଅଲଗା ଅଛି। ଫାଇନ୍ କ୍ୱାଲିଟିର ଅଛି କପଡ଼ା। ଦେଖୁନ୍, ଏଇଟା ଗୁଟେ ଫେର୍ ମେହେନ୍ଦି କଲରରେ ପଲେଇ ଆସଲା। ଯେନ୍ ମାନେ ସପ୍ଟା ଟିକେ ପିନ୍ଧବାର୍କେ ପସନ୍ଦ ନି କରନ୍, ତାଙ୍କର୍ ଲାଗି ଏଇଟା ପ୍ୟାଚ୍ରେ ଶଙ୍ଖ ଶଙ୍ଖ ହେଇକରି ପଦ୍ମ ଡିଜାଇନ୍ ଅଛି ମଝିରେ, ଆଉ ମେରୁନ୍ କଲର ହ୍ୟାଣ୍ଡଟା ଦେଇ ଦେଇଛେ। ଆଉ ଏଇଟା କେତେ ସାଇଜରେ ପଲେଇ ଆସୁଛେ? ଏଇଟା 40 ସାଇଜରେ ଆସୁଛେ ଏଇଟା। ତାର ରେଟ୍ଟା କେତେ ପଡ଼ିଯିବା? 800 ଟଙ୍କା ପଡ଼ବା ଏଇଟା ମାତ୍ର। ଦେଖୁନ୍, ମାତ୍ର 800 ଟଙ୍କାରେ ପଲେଇ ଆସୁଛେ, କେତେ ବଢ଼ିଆ କୁର୍ତ୍ତି। ଏଇଟା ଗୁଟେ ପଲେଇ ଆସଲା ପିଙ୍କ କଲରରେ ଟେରାକୋଟା ଡିଜାଇନ ନାଇଁ? ହଁ, ଟେରାକୋଟା ଡିଜାଇନ ଉପରେ ଅଛେ। ୟେଲୋ କଲର ହ୍ୟାଣ୍ଡଟା ଦେଇଛେ। ହଁ, ସୋଲ୍ଡରରେ ବି ଏନ୍ତା କାମ ହେଇଛେ ଦେଖୁନ୍। ସୋଲ୍ଡରରେ ବି ନ୍ୟୁ ଡିଜାଇନର କାମ ଦେଇଛେ। ଆଉ ଏଇଟା କେତେ ସାଇଜରେ ପଲେଇ ଆସୁଛେ? ତାର ସାଇଜ୍ 46 ସାଇଜରେ ଆଉଛେ ଏଇଟା। ଯେନ୍ ମାନେ ଟିକେ ଚଉଡ଼ା ମାନେ ଅଛନ୍, ସେମାନେ ଏନ୍ତା ଡିଜାଇନ ମାନେ ଇ ସାଇଜର ନେଇ ପାରବେ। ତାର ରେଟ୍ଟା କେତେ ପଡ଼ିଯାଉଛି ଏଇଟା? ରେଟ୍ଟା ପଡ଼ବା ଏଇଟା 1300 ଟଙ୍କା ପଡ଼ବା ଏଇଟା। 1300 ଟଙ୍କା ପଡ଼ିଯାଉଛେ। ଆଉ ଏଇଟା ଦେଖୁନ୍, ଗୁଟେ ମେରୁନ୍ କଲରରେ ୟେଲୋ। ଛୋଟ ପ୍ରିଣ୍ଟ। 3D pattern, ଛୋଟ ପ୍ରିଣ୍ଟର, ଛୋଟ, ଯାହାକି ବଡ଼ ବଡ଼ ଫୁଲ ଫୁଲ ପଡ଼ଲା ଟିକେ ଭଲ୍ ନି ଲାଗେ, ତାକର୍ ଲାଗି। 40 ସାଇଜରେ ଏଇଟା ଆସୁଛେ। ଏଟାର ରେଟ୍ଟା କେତେ ପଡ଼ିଯାଉଛେ? ଏଇଟା 1200 ଟଙ୍କା ପଡ଼ବା ଏଇଟା। ଦେଖୁନ୍, ମାତ୍ର 1200 ଟଙ୍କାରେ ପଲେଇ ଆସୁଛେ। ଆଉ ଏଇଟା ଗୁଟେ ଉତ୍କଳ ଲକ୍ଷ୍ମୀ ନାଇଁ? ଉତ୍କଳ ଲକ୍ଷ୍ମୀ ଡିଜାଇନ। ଉତ୍କଳ ଲକ୍ଷ୍ମୀ ଡିଜାଇନ ଦେଖୁନ୍, କେତେ ବହୁତ ବଢ଼ିଆ ଲାଗୁଛେ ଯେ। ଆଉ ଏଇଟା କେତେ ସାଇଜରେ ପଲେଇ ଆସୁଛେ? 40 ସାଇଜରେ ଏଇଟା ଆସବା। ତାର ରେଟ୍ଟା କେତେ ପଡ଼ିଯିବା? ଏଇଟା 1400 ଟଙ୍କା ପଡ଼ବା। ଉତ୍କଳ ଲକ୍ଷ୍ମୀ ଡିଜାଇନ ଏ, ହେଥିର୍ ଲାଗି 1400 ଟଙ୍କା ତାର ରେଞ୍ଜଟା ପଲେଇ ଆସୁଛେ। କପଡ଼ା ବି ବହୁତ ଫାଇନ୍ ଅଛେ। ଆଉ ଦେଖୁନ୍, ପିଙ୍କ କଲରରେ ଗୁଟେ କେତେ ବଢ଼ିଆ ଲାଗୁଛେ ଯେ। ପିଙ୍କ କଲର୍, ଏଇଟା ତାର ହ୍ୟାଣ୍ଡଟା ସର୍ଟ ଅଛି ନାଇଁ? ଏଟା ଏସ୍ ଡିଜାଇନ କହୁଛନ୍ ଇ ଥାନକେ। S design. S design ଥାନ କହୁଛନ୍ ଏଇଟା। ଏଇଟା 40 ସାଇଜରେ ଅଛେ। ଆଉ ଇତାର ରେଟଟା ପଡ଼ବା, ଏଇଟା 1100 ଟଙ୍କା ପଡ଼ବା ଏଇଟା। 1100 ଟଙ୍କା ଥି ପଲେଇ ଆସୁଛେ। ଦେଖୁନ୍ ଏଇଟା। ଆଉ ଗୋଟେ ଏସ୍ ଡିଜାଇନ ଉପରେ ଅଛି, ଏଇଟା ବ୍ଲୁ କଲର୍ ଉପରେ। କଲର୍ ଖାଲି ଚେଞ୍ଜ ଅଛି ନା, ସେଟା ପିଙ୍କ କଲର୍, ଏଇଟା ବ୍ଲୁ କଲର୍। ହଁ। ବ୍ଲୁ କଲର୍‌ରେ ପଲେଇ ଆସୁଛେ। ରେଟ୍ ବି, ସାଇଜ୍ ବି ସେମ୍ ହେ, ରେଟ୍ ବି ସେମ୍ ପଡ଼ବା ଏଟା। ଏଟା ଗୋଟେ 3D ପ୍ୟାଟର୍ନରେ ପଲେଇ ଆସଲା, ଲାଇଟ୍ ପିଙ୍କ ଉପରେ ହ୍ୱାଇଟ୍ କଲର୍। କେତେ ବଢ଼ିଆ ଡିଜାଇନ, ଟେରାକୋଟା ଅଛେ। ମେରୁନ୍ କଲର୍, ହ୍ୟାଣ୍ଡରେ ବି କାମ ହେଇଦେଇଛେ। ଆଉ କେତେ ଏଇଟା? ଏଟା 800 ଟଙ୍କା ପଡ଼ବା ମାତ୍ର। 800 ଟଙ୍କା, ମାତ୍ର 800 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ସାଇଜଟା କେତେ ଅଛେ? କେତେ ସାଇଜ୍? ସାଇଜ୍ 40 ସାଇଜରେ ଆସବା। 40 ସାଇଜରେ ପଲେଇ ଆସୁଛେ। ଗ୍ରୀନ୍ କଲର୍‌ରେ ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ପୁରା ନ୍ୟୁ ଡିଜାଇନର ଅଛେ, ମଝିରେ କଟା ଅଛେ ନା? କଟ୍ ଡିଜାଇନ ଅଛି, ଆଉ କପଡ଼ା ମାନେ ବହୁତ କ୍ୱାଲିଟି ବାଲା ଥାନ ଏଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍। 40 ସାଇଜରେ ଆଇବା ଏଇଟା। ଏତାର ରେଞ୍ଜଟା କେତେ ପଡ଼ିଯାଉଛେ? ଏଇଟା 1300 ଟଙ୍କା ପଡ଼ବା ଏଇଟା। 1300 ଟଙ୍କାରେ ମାତ୍ର ଦେଖୁନ୍ ଡିଜାଇନ ବାଲା କୁର୍ତ୍ତି ପଲେଇ ଆସୁଛେ ଆପଣମାନଙ୍କର ଲାଗି। ଏଇଟା ଦେଖୁନ୍, ବ୍ଲାକ୍ ସାଙ୍ଗେ କେତେ ବ୍ଲାକ୍ ଉପରେ ଛୋଟ ୟେଲୋ କଲର୍‌ର ଛୋଟ ଛୋଟ ବିସ୍କୁଟ ସାଇଜର ଏନ୍ତା ସପ୍ଟା। ହଁ, ସପ୍ଟା ଦେଇ ଦେଇଛି। 36 ସାଇଜରେ ଅଛି ଏଇ କୁର୍ତ୍ତିଟା। 36। ଆଉ ରେଟଟା କେତେ ପଡ଼ିଯାଉଛେ? ରେଟ୍ 1200 ପଡ଼ବା ଏଇଟା ମାତ୍ର। ମାତ୍ର 1200 ଟଙ୍କା ଥି ପଲେଇ ଆସୁଛେ ଦେଖୁନ୍। ଫେର୍ ଗୁଟେ ପଲେଇ ଆସଲା ଆମର ସପ୍ଟା କୁର୍ତ୍ତି, ବ୍ଲୁ ସାଙ୍ଗେ ରେଡ୍ କଲର୍। ଏଇଟା ବୋଥ୍ ସାଇଡ୍‌ରେ ଅଛି ଏଇଟା। ବୋଥ୍ ସାଇଡ୍ କୁର୍ତ୍ତି ନାଇଁ? ହଁ। ଏଟା ରେଞ୍ଜଟା ଟିକେ ବେଶୀ ଥିବା, ବୋଥ୍ ସାଇଡ୍ ଯେ। ହଁ, ଟିକେ ଅଧିକା ରେଞ୍ଜ ଅଛି ଏତାର। କେତେ ପଡ଼ିଯାଉଛେ ଏଟା? ଏଇଟା 1600 ଟଙ୍କା ପଡ଼ବା ଏଇଟା। ବୋଥ୍ ସାଇଡ୍ କୁର୍ତ୍ତି ଦେଖୁନ୍, 1600 ଟଙ୍କାରେ ପଲେଇ ଆସୁଛେ। ଆଉ ଏଟାର ସାଇଜଟା କେତେ ଅଛି? 42 ସାଇଜରେ ଆଉଛେ ଏଇଟା। ସାଙ୍ଗେ ଦେଖୁନ୍ ଗୁଟେ ନ୍ୟୁ କଲର୍ କମ୍ବିନେସନ୍, ଅରେଞ୍ଜ ସାଙ୍ଗେ ବ୍ଲାକ୍ କଲର୍ କମ୍ବିନେସନ୍ ବହୁତ ହି ବଢ଼ିଆ ଲାଗୁଛେ ସପ୍ଟା କୁର୍ତ୍ତି। ଆଉ ଏଇଟା କେତେ ସାଇଜରେ ପଲେଇ ଆସୁଛେ? 38 ସାଇଜରେ ଅଛେ। 30। ରେଟଟା କେତେ ପଡ଼ିଯାଉଛେ? ଏଇଟା 1300 ଟଙ୍କା ପଡ଼ବା ଏଇଟା। 1300 ଟଙ୍କାରେ ପଲେଇ ଆସୁଛେ, ଦେଖୁନ୍ ଏଇଟା। ଦେଖୁନ୍, ମାନେ ଆମର ସପ୍ଟାର କାମ ହେଇଛେ, ଆଉ ଫୁଲ୍ ଅଛେ, ମାନେ ୱାନ୍ ସାଇଡ୍ ଫୁଲ୍ ଅଛେ, ଦିଆ ହେଇଛେ ଏଇଟା। ଗ୍ରୀନ୍ କଲର୍ ସାଙ୍ଗେ ୟେଲୋ କଲର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ। ଏଇଟା କେତେ ସାଇଜରେ ପଲେଇ ଆସୁଛେ? ଏଇଟା 40 ସାଇଜରେ ଅଛେ ଏଇଟା। ଆଉ ତାର ରେଟଟା କେତେ? ରେଟ୍ ଏଇଟା ପଡ଼ବା 1100 ଟଙ୍କା ମାତ୍ର ପଡ଼ବା। 1100 ଟଙ୍କା ମାତ୍ର ପଲେଇ ଆସୁଛେ। ତ ଯଦି ଅଫଲାଇନ୍ ଅନଲାଇନ୍ ନେଲେ ଟିକେ କହିଦେବେ ଦାଦା, କେନ୍ତା କେନ୍ତା ଏ ଯେ? ଆମର ଅନଲାଇନ୍‌ରେ ଆମେ ଡେଲିଭରି ଦଉଛୁଁ, ଅଲ୍ ଇଣ୍ଡିଆ ଡେଲିଭରି ହେଇପାରବା ପୋଷ୍ଟାଲ ଥ୍ରୋରେ। ଆଉ ଆପଣଙ୍କର ଅନଲାଇନ୍‌ରେ ଆମର ପୋଷ୍ଟାଲ ଆଡ୍ରେସଟା ଜଷ୍ଟ ଦେବେ, ଆଉ ମାନେ ଚୁଜ୍ କରିଥିବେ ଯେନ୍ଟା, ଆମର ହ୍ୱାଟ୍ସଆପ୍‌ରେ କଣ୍ଟାକ୍ଟ କରବେ, ସ୍କ୍ରିନସଟ୍ ପଠାବେ। ହଁ, ସ୍କ୍ରିନସଟ୍ ନେଇକରି ହେଇ ନମ୍ବର ଯେନ୍ ଦିଆ ହେଇଛେ, ହେଇଥିରେ ମାନେ ପଠାବେ ସ୍କ୍ରିନସଟ୍‌ଟାକେ। ଆଉ ମାନେ ରେଟ୍ ଫେଟ୍‌ଟା ଯେନ୍ଟା କୁହା ହଉଛେ, ହେଇ ରେଟ୍ ଆପଣଙ୍କୁ ଜଷ୍ଟ ଖାଲି ଡେଲିଭରି ଚାର୍ଜଟା ପଡ଼ବା, ଯେନୁ ମଗାବେ ସେ ଅନୁସାରେ। ଆଉ ଯଦି ଯେନ୍ଟା ଦରକାର ପଡୁଛେ, ସ୍କ୍ରିନସଟ୍ ନେଇକରି ଆମକୁ ଖାଲି ପଠଉନ୍ ହ୍ୱାଟ୍ସଆପ୍‌ରେ। ଆଉ ଯଦି ପାଖେ ଅଛନ୍ ବେଲେ ଆପଣମାନେ ଦୁକାନକେ ବି ଭିଜିଟ୍ କରି ପାରୁଛନ୍। ଆରାମସେ ଦୁକାନକେ ଆସିକରି ଦେଖିକରି ନେଇ ପାରବେ। ତ ଚାଲୁନ୍। ଆଉ କେନ୍ସି ଫଟୋ ଭିଡ଼ିଓ ବି ଯଦି ସ୍ପେସିଆଲି ମଗବାର୍ ଚାହୁଁଛନ୍ ସ୍କ୍ରିନସଟ୍ ନେଇକରି, ଆମେ ସେଟା ବି କରିପାରମୁ। ତ ଏଇଟା ଦେଖୁନ୍ ଆମର ନେକ୍ସଟ କଲେକ୍ସନ୍, ଏଇଟା ଆମର କେତେ ବଢ଼ିଆ ଲାଗୁଛେ ଦେଖୁନ୍ ଇ କୁର୍ତ୍ତିଟା, ପୁରା ବ୍ଲାକ୍ ସାଙ୍ଗେ ରେଡ୍ ଆଉ ମଝିରେ ସପ୍ଟା ସପ୍ଟା ପ୍ୟାଚ୍ କାମ ହେଇଛେ ନାଇଁ? ହଁ, ପ୍ୟାଚ୍ କୁର୍ତ୍ତି ଏଇଟା ବି। ରେଡ୍ ସାଙ୍ଗେ କେତେ ବଢ଼ିଆ ଲାଗୁଛେ କୁର୍ତ୍ତିଟା। ଏଇଟା କେତେ ରେଟ୍ ପଡ଼ବା? ଏଇଟା ଆମର 42 ସାଇଜ୍ ହେ, ଆଉ ରେଟ୍‌ଟା ପଡ଼ବା ଏଇଟା 1100 ଟଙ୍କା ପଡ଼ବା। ମାତ୍ର 1100 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କୁର୍ତ୍ତି ପଲେଇ ଆସୁଛେ। ଆଉ ଏଇଟା ସ୍କାଏ ସାଙ୍ଗେ ସପ୍ଟା ସପ୍ଟା ଅଛେ, ବ୍ଲାକ୍ କଲର୍। କେତେ ସାଇଜ୍ ଅଛି? ଏଇଟା 42 ସାଇଜରେ ଅଛି। 42। ରେଟ୍‌ଟା କେତେ ପଡ଼ିଯାଉଛେ? ଏଇଟା ବି ସେମ୍ 1100 ଟଙ୍କା ପଡ଼ବା। 1100 ଟଙ୍କାରେ ଦେଖୁନ୍ ପୁରା ସପ୍ଟା, ବଡି ସାରା ସପ୍ଟା କାମ ହେଇଛେ, ପଲେଇ ଆସୁଛେ। ଗ୍ରୀନ୍ ସାଙ୍ଗେ ବ୍ଲାକ୍ କଲର୍, ୟେଲୋ ୟେଲୋ ସାଇନିଂ ଦଉଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ମଝିରେ ସପ୍ଟା କାମ ହେଇଛେ। ଆଉ ଏଇଟା 42 ସାଇଜରେ ଅଛି, ଆଉ 1100 ଟଙ୍କା ଏଇଟା ପଡ଼ବା। 1100 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ଏଇଟା ଗୋଟେ ଦେଖୁନ୍ ଛୁଟିଆ 38 ସାଇଜରେ ଅଛି ଏଇଟା। ବ୍ଲାକ୍। 38ରେ। ବ୍ଲୁ ସାଙ୍ଗେ ବ୍ଲାକ୍ କଲର୍, ବ୍ଲାକ୍ ଆଉ ହ୍ୱାଇଟ୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ। ଏତାର ରେଟ୍‌ଟା କେତେ ପଡ଼ିଯିବା? ଏଇଟା ବି 1100 ଟଙ୍କା ପଡ଼ବା ଏଇଟା। 1100 ଟଙ୍କାରେ ପଲେଇ ଆସୁଛେ। 1100 ଟଙ୍କାରେ ବହୁତ ମାନେ ଆପଣ ଇଏ ଚିପ୍ ରେଟ୍‌ରେ ପାଉଛନ୍ ଏଇଟା। ଏଇଟା ଗୋଟେ ଦେଖୁନ୍ ପୁରା ରେଡ୍ କଲର୍, ଟେରାକୋଟାରେ ରେଡ୍ କଲର୍ ଆଉ ସପ୍ଟା ଡିଜାଇନ୍ ଅଛେ, ହ୍ୱାଇଟ୍, ବ୍ଲାକ୍ ଆଣ୍ଡ ରେଡ୍, ବହୁତ ବଢ଼ିଆ ଲାଗୁଛେ କଲର୍ କମ୍ବିନେସନ୍। ଇତାର ସାଇଜ୍ କେତେ କହିଦେବେ ଟିକେ ଦାଦା? 42 ସାଇଜରେ ଅଛେ। ରେଟ୍‌ଟା କେତେ ପଡ଼ିବା? 1100 ଟଙ୍କା ପଡ଼ବା ରେଟ୍। 1100 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ଏଇଟା ଦେଖୁନ୍, ବ୍ଲାକ୍ ସାଙ୍ଗେ 3D design side side ଦେଇଛେ, ଆଉ ମଝିରେ ୟେଲୋ ଆଉ ହ୍ୱାଇଟ୍ ସାଙ୍ଗେ ସପ୍ଟା କାମ ହେଇଛେ, ପ୍ୟାଚ୍ କାମ ହେଇଛେ। ଏଟାର ସାଇଜ୍ କେତେ ପଡ଼ିଲେ ଆସୁଛେ? ଏଇଟା 38 ସାଇଜରେ ଅଛେ। ଆଉ 1100 ଟଙ୍କା ପଡ଼ବା ଏଇଟା। 38 କେତେ ଅଛେ? 38 ସାଇଜ୍ ଅଛେ। 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ହଁ। କଲେକ୍ସନଟା। ଏଇଟା ଦେଖୁନ୍, ବଢ଼ିଆ କଲେକ୍ସନଟେ ଏଇଟା। ଲାଇଟ୍ କଲର ନାଇଁ? ଲାଇଟ୍ ପ୍ୟାଟର୍ନ ଉପରେ, ଯେନ୍ ମାନେ ଲାଇଟ୍ ପିନ୍ଧବାରେ ପସନ୍ଦ କରସନ୍। ପେଚ୍ କାମ ହେଇଛେ ଦେଖୁନ୍, ଲାଇଟ୍ କଲର, ଲାଇଟ୍ ପିଙ୍କ ସାଙ୍ଗେ ବ୍ଲାକ୍ କଲର, ଆଉ ସପ୍ଟା ସପ୍ଟା ଦେଇଛେ ମଝିରେ, ବହୁତ ବଢ଼ିଆ ଲାଗୁଛେ। 42 ସାଇଜରେ ଅଛେ, ଆଉ ଏଇଟା ବି ମାତ୍ର 1100 ଟଙ୍କା ପଡ଼ବା। 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଆପଣମାନଙ୍କର ଲାଗି ସ୍କ୍ରିନଶଟ୍ ନଉନ୍ ଆଉ ଦାଦାଙ୍କର ନିକେ ଜଲ୍ଦି ଜଲ୍ଦି ପଠଉନ୍। ଏଇଟା ଦେଖୁନ୍, ଆମର ଗୁଟେ ଗ୍ରୀନ୍ ଉପରେ ଗୁଟେ ଡିଫରେଣ୍ଟ ମାନେ ଟାଇପର ସପ୍ଟା। ନ୍ୟୁ ଡିଜାଇନର ଗୁଟେ ଦେଇଛେ, ଆଉ ସପ୍ଟା ସପ୍ଟା କାମ ହେଇଛେ। ଏଇଟା ଲାଇଟ୍ ଗ୍ରୀନ୍ ଦେଇଛେ ନା ମଝିରେ? ଲାଇଟ୍ ଗ୍ରୀନ୍ ଦିଆହେଇଛେ ମଝିରେ। ଲାଇଟ୍ ଗ୍ରୀନରେ ବ୍ଲାକ୍ କଲର, ବହୁତ ହି ବଢ଼ିଆ ଲାଗୁଛେ। ସାଇଜଟା କେତେ ପଲେଇ ଆସୁଛେ? ଏଇଟା 42 ସାଇଜର ଅଛେ, ଆଉ 1100 ଟଙ୍କା ମାତ୍ର ପଡ଼ବା। ଏଇଟା ବି 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। 1100 ଟଙ୍କାରେ କେତେ ବଢ଼ିଆ ବଢ଼ିଆ ନ୍ୟୁ ଡିଜାଇନ ପଲେଇ ଆସୁଛେ ଦେଖୁନ୍, ବଢ଼ିଆ ବଢ଼ିଆ କୁର୍ତ୍ତି। ଏଟା ଦେଖୁନ୍, ଟେରାକୋଟାରେ ସାଇନିଂ ସାଇନିଂ ଅଛେ, ରେଡ୍ କଲର ଆଉ ହ୍ୱାଇଟ୍ ବ୍ଲାକ୍‌ରେ କେନ୍ତା ସପ୍ଟା ସପ୍ଟା ଦେଇଛେ ଯେ। ଏଟା କେତେ ସାଇଜ୍? ଏଟା 44 ସାଇଜ୍ ଅଛେ। ତାର ରେଟଟା କେତେ ପଡ଼ିବ? 44 ସାଇଜ୍ ଅଛେ, ଏଟା 1150 ଟଙ୍କା ପଡ଼ବା। 50 ଟଙ୍କା ଏକ୍ସଟ୍ରା ଅଛେ ଏଥିରେ। 1150 ଟଙ୍କା ପଡ଼ିଯାଉଛେ ଦେଖୁନ୍। ଏଇଟା ଗୁଟେ ପଲେଇ ଆସଲା ଆମର ଅରେଞ୍ଜ ସାଙ୍ଗେ ବ୍ଲୁ ରେଡ୍‌ର କମ୍ବିନେସନ୍, ସପ୍ଟା ସପ୍ଟା ହେଇଛେ। ଅରେଞ୍ଜ ଆସବାନି କି ରେଡ୍? ଏଇଟା ମାନେ ହେଇ ଅରେଞ୍ଜ ରେଡ୍ ଟାଇପର ଏନ୍ତା ଟିକେ ଅଛେ କଲରଟା। କମ୍ବିନେସନ୍ ଅଛେ। ହଁ, ବ୍ଲୁ ରେଡ୍ ସପ୍ଟା କାମ ହେଇଛେ ଏନେ। ଏଇଟା କେତେ ସାଇଜରେ ପଲେଇ ଆସୁଛେ? ଏଇଟା 44 ସାଇଜରେ ଅଛେ। ଆଉ ରେଟଟା କେତେ ପଡ଼ିବ? ଏଇଟା ବି ଆମର 1150 ଟଙ୍କା ପଡ଼ବା ଏଇଟା। 1150 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ, କେତେ ବଢ଼ିଆ କଲେକ୍ସନ୍ ଯେ। ଆଉ ଗୁଟେ ଆମର ପଲେଇ ଆସଲା, ଏଟା ୟେଲୋ ସାଙ୍ଗେ ରେଡ୍‌ର ସପ୍ଟା ସପ୍ଟା କମ୍ବିନେସନ୍, ମଝିରେ ପ୍ୟାଚ୍ ୱାର୍କ ହେଇଛେ। ଆଉ ସାଇଡ୍ ସାଇଡ୍ କେତେ ବଢ଼ିଆ ସମ୍ବଲପୁରୀ ଡିଜାଇନ ଦେଇଛେ ଦେଖୁନ୍, ଛୋଟ ଛୋଟ ଫୁଲ ଉପରେ। 44 ସାଇଜରେ ଅଛେ ଏଇଟା। ଆଉ 1100 ଟଙ୍କାରେ ପଡ଼ବା ଏଇଟା। 44 ସାଇଜ୍ ଆଉ ମାତ୍ର 1100 ଟଙ୍କାରେ ପଲେଇ ଆସୁଛେ। ଏଇଟା ବୋଧେ ଟିକେ ବଡ଼ ସାଇଜ୍ ଏ। ହଁ, 44 ସାଇଜ୍ ଏଇଟା ବି। ହେଇ 44 ସାଇଜ୍ ଏ। ହଁ, 44। ଗ୍ରୀନ୍ ସାଙ୍ଗେ ଦେଖୁନ୍ ଟେରାକୋଟା, ଟେରାକୋଟା ସବୁଆଡ଼େ ଆସି ଯାଉଛେ, ଆଉ ମଝିରେ ସପ୍ଟା କାମ ଦେଇଛେ। 44 ସାଇଜରେ ଆସବା, ଆଉ 1150 ଟଙ୍କା ପଡ଼ବା। 1150 ଟଙ୍କାରେ ପଲେଇ ଆସୁଛେ। ଏନ୍ତା କୁର୍ତ୍ତି ମାନେ 1400, 1500 ଟଙ୍କା ମାନେ ପଡ଼ିଯାଉଛେ। ହଁ। କିନ୍ତୁ ଆମେ ଏଇଟା ବହୁତ ଫେୟାର ରେଟ୍‌ରେ ଦିଆ ହଉଛେ, ଆପଣମାନେ ନେଇ ପାରବେ। ତ ଜଲ୍ଦି ଜଲ୍ଦି ଡେରି ନି କରୁନ୍, ଜଲ୍ଦି ଜଲ୍ଦି ସ୍କ୍ରିନଶଟ୍ ପଠଉନ୍ ଆଉ ଦାଦାଙ୍କର ନିକେ ଆଉ କଣ୍ଟାକ୍ଟ କରୁନ୍, ନହେଲେ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ଆଉ ଏଇଟା ଗୋଟେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ବ୍ଲୁ କଲର୍ ସାଙ୍ଗେ ରେଡ୍, ହ୍ୱାଇଟ୍ କଲର୍‌ରେ, ବ୍ଲାକ୍ କଲର୍‌ରେ ସପ୍ଟା ସପ୍ଟା ହେଇକରି ବହୁତ ବଢ଼ିଆ ଲାଗୁଛେ। ଆଉ ଭିତରେ ଦେଖୁନ୍ ଅସ୍ତର ଦିଆ ହେଇଛେ, ଆଉ ବହୁତ ଫାଇନ୍ କପଡ଼ା ଅଛେ। ସବୁଥିରେ ମାନେ ବଢ଼ିଆ କ୍ୱାଲିଟିର ଅସ୍ତର ଦିଆ ହେଇଛେ ଭିତରେ ମାନେ ଏଇଟା। ବହୁତ ଫାଇନ୍ କପଡ଼ା ଲାଗୁଛେ ଏଇଟା, ଫାଇନ୍ କପଡ଼ା ଅଛେ। ତ ଏତାର ସାଇଜ୍ କେତେ ପଲେଇ ଆସୁଛେ? ଏଇଟା 42 ସାଇଜର ଅଛେ। 42 ସାଇଜ୍। ଆଉ ଏଇଟା 1100 ପଡ଼ବା ରେଟ୍ ଏଟା। ମାତ୍ର 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଯେନ୍ ମାନେ କି ରେଡ୍ ପିନ୍ଧବାର୍ ଲାଗି ପସନ୍ଦ ନାଇଁ କରନ୍, ଟିକେ ବେଶୀ ରେଡ୍ ହେଇଯାସି କହୁଛନ୍, ତାକର୍ ଲାଗି ମାନେ ଏଇଟା ବଢ଼ିଆ ଗୋଟେ ପରଫେକ୍ଟ ଅପସନ୍ ଏ ଏଇଟା। ହଁ। ଦେଖୁନ୍, ବ୍ଲୁ ଉପରେ ଯେନ୍ତା ଆଉଛେ, ଏଇଟା ଗୋଟେ ଦେଖୁନ୍। ଲାଇଟ୍ କଲର୍ ସାଙ୍ଗେ ସପ୍ଟା ସପ୍ଟା, ସପ୍ଟା ସପ୍ଟା କାମ ହେଇଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା ପୁରା। 42 ସାଇଜର ଅଛେ। ଏଟାର ରେଞ୍ଜ କେତେ ପଲେଇ ଆସୁଛେ? ଏଇଟା 1100 ଟଙ୍କା ପଡ଼ବା। 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଗ୍ରୀନ୍ ସାଙ୍ଗେ ଗୁଟେ ପଲେଇ ଆଇଲା, ବହୁତ ବଢ଼ିଆ କଲେକ୍ସନଟେ, ନ୍ୟୁ ପ୍ୟାଟର୍ନର ଲେଖା ଲାଗି ଯାଉଛେ ପୁରା। ଛୋଟ ଛୋଟ ଅଲଗା ଟାଇପର ଦେଖୁନ୍, ଏଇଟା ସପ୍ଟା କାମ ହେଇଛେ ମଝିରେ, ଦେଉଲ ଦେଉଲ ଟାଇପର ଦେଇଛେ। ଆଉ ସାଇଡରେ ରେଡ୍ କଲର୍ ସାଙ୍ଗେ ଫୁଲ ଫୁଲ ଅଛେ। ତ ଏଇଟା 40 ସାଇଜରେ ଆଉଛେ ଏଇଟା। ଏଇଟା କେତେ ପଡ଼ିଯିବା? ଏଇଟା 1100 ଟଙ୍କା ପଡ଼ବା ମାତ୍ର। 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଏଇଟା ଦେଖୁନ୍, ଗୁଟେ ପଲେଇ ଆସଲା ଆମର ଗ୍ରୀନ୍ ସାଙ୍ଗେ, ଗ୍ରୀନ୍, ରେଡ୍, ହ୍ୱାଇଟ୍ ସାଙ୍ଗେ ଟିକଲି ସପ୍ଟା ଉପରେ। ହଁ। ଟିକଲି ସପ୍ଟା ଉପରେ। ଆଉ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା କେତେ ସାଇଜରେ ପଲେଇ ଆସୁଛେ? ଏଇଟା 42 ସାଇଜରେ ଆସବା। 42 ସାଇଜ୍। ଆଉ ଏଇଟା 1100 ଟଙ୍କା ମାତ୍ର ପଡ଼ୁଛେ ଏଇଟା। 1100 ଟଙ୍କାରେ ବହୁତ ବଢ଼ିଆ ପୁରା ଫାଇନ୍ କାମ ହେଇଛେ ଦେଖୁନ୍। ଆଉ ଗୁଟେ ପଲେଇ ଆସଲା ଆମର ଟେରାକୋଟା ଉପରେ, ନ୍ୟୁ ଡିଜାଇନର ସପ୍ଟା, ଅଲଗା ସପ୍ଟା ପଡ଼ିଛେ, ଟେରାକୋଟା ଟେରାକୋଟା ଅଛେ। ଆଉ ସାଇଡ୍ ଆଡ଼େ ବ୍ଲାକ୍ କଲର୍‌ରେ ସାଇନିଂ ସାଇନିଂ ଦେଇଛେ। ଆଉ କେତେ ସାଇଜରେ ପଲେଇ ଆସୁଛେ ଏଇଟା? ଏଇଟା 44 ସାଇଜ୍ ଆସବା। 44 ସାଇଜରେ ପଲେଇ ଆସୁଛେ। ରେଟ୍? ଏଇଟା 1150 ଟଙ୍କା ପଡ଼ବା। 1150 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଯେନ୍ଟା ଟିକେ ସାଇଜଟା ବଡ଼ ଅଛେ, ଟିକେ 50 ଟଙ୍କା ଏକ୍ସଟ୍ରା ଲାଗୁଛେ ନି? ହଁ, ମାନେ ଥାନ୍‌ର ରେଟ୍ ଜାନିକରି ସେଟା ଟିକେ ବଢ଼ି ଯାସି, କେନ୍ତି 50 ଟଙ୍କା ବଢ଼ି ଯାସି ଏନ୍ତା। ହଁ। ଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ପୁରା ଫୁଲ୍ ବଡିଟା ସପ୍ଟା କାମ ହେଇଛେ ଆଉ ରେଡ୍, ବ୍ଲାକ୍, ହ୍ୱାଇଟ୍ ସାଙ୍ଗେ ପୁରା ବହୁତ ହି ବଢ଼ିଆ ଲାଗୁଛେ। ଆଉ ତାର ହ୍ୟାଣ୍ଡରେ ମେରୁନ୍ କଲର୍ ଦେଇଛେ, କଲର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ। ଇଟା କେତେ ସାଇଜରେ ପଲେଇ ଆସୁଛେ? 44 ସାଇଜରେ ଅଛେ। 44 ସାଇଜରେ ପଲେଇ ଆସୁଛେ ଦେଖୁନ୍। ରେଟଟା ଦାଦା? ଏଟା ବି 1100 ଟଙ୍କା ମାତ୍ର ପଡ଼ବା। ମାତ୍ର 1100 ଟଙ୍କାରେ କେତେ ବଢ଼ିଆ ଲାଗୁଛେ ଦେଖୁନ୍ ଇ କୁର୍ତ୍ତୀଟା। ଜଲଦି ଜଲଦି ସ୍କ୍ରିନସଟ୍ ନଉନ୍ ଆଉ ଦାଦାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ଦେଖୁନ୍, ଆଉ ଗୁଟେ ପଲେଇ ଆସଲା। ଏଟା ବୋଧେ ଏନ୍ତା କୁର୍ତ୍ତୀଟା ଦେଖେଇଥିଲା, ଏଟା ସପ୍ତାଟା ଅଲଗା ଦିଆ ହେଇଛେ ନା, ମଝିରେ ପ୍ୟାଚ୍ କାମଟା ଅଲଗା ଟିକେ ଅଲଗା ଥିଲା। ଏଟା ବି ସପ୍ତା ଡିଜାଇନ ଦେଖୁନ୍, ନ୍ୟୁ। ସେଟା ବଡ଼ ସାଇଜ ଥିଲା, ଏଟା 38 ସାଇଜରେ ଅଛେ। 38 ସାଇଜରେ ପଲେଇ ଆସୁଛେ। ଆଉ 1100 ଟଙ୍କା ପଡ଼ବା ଏଟା ମାତ୍ର। 1100 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। ଏଟା ଗୁଟେ ଦେଖୁନ୍, ଫୁଲ ଫୁଲ ଡିଜାଇନର, ଏଟା ବି ବୋଧେ ଦେଖା ହେଇଥିଲା। ଏଟା ନାଇଁ ଦେଖି ଏଟା। ହଁ, ଟେରାକୋଟା ଉପରେ ଏଟା ପଲେଇ ଆସୁଛେ ଦେଖୁନ୍, ସବୁଦି ଟେରାକୋଟା, ଟେରାକୋଟା ଛୋଟ ଛୋଟ ଫୁଲ ଉପରେ, ବ୍ଲାକ୍ କଲର ସାଙ୍ଗେ ରେଡ୍ କଲର କମ୍ବିନେସନ ତ ବହୁତ ହି ବଢ଼ିଆ ଲାଗ୍ସି। ଆଉ ଇତାର ସାଇଜଟା କେତେ ପଡ଼ି ହେଇଯାଉଛେ? ଏଟା 38 ସାଇଜ ହେ। ଆଉ ଏଟା ବି 1100 ଟଙ୍କା ମାତ୍ର ପଡ଼ବା। ମାତ୍ର 1100 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ଆଉ ଏଟା ଗୁଟେ ଟେରାକୋଟା, ରାଉଣ୍ଡ ଟେରାକୋଟା ଡିଜାଇନ। ରାଉଣ୍ଡ ଟେରାକୋଟା ଉପରେ ଏଇଟା ପଲେଇ ଆସଲା। କେନ୍ତା ରାଉଣ୍ଡ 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 ଚକ୍ର ଲେଖେ ଅଛେ, ଆଉ ସବୁଦି ଟେରାକୋଟା ଟେରାକୋଟା ଅଛେ ଦେଖୁନ୍। ମେରୁନ୍ କଲର ସାଙ୍ଗେ ବ୍ଲୁ କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ। ଆଉ ତାର ସାଇଜଟା କେତେ? 42 ସାଇଜରେ ଅଛେ। ରେଟଟା କେତେ ପଡ଼ି? ରେଟ୍ ପଡ଼ିଯିବା 1100 ଟଙ୍କା ମାତ୍ର। 1100 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ ରାଉଣ୍ଡ ଟେରାକୋଟାର ଡିଜାଇନ ଆପଣମାନଙ୍କର ଲାଗି। ଏଟା ଗୁଟେ ନେକ୍ସଟ ଦେଖୁନ୍, ଆମର ସପ୍ଟା ସପ୍ଟା ଡିଜାଇନ ଉପରେ ଅଛେ। ଟିକଲି ସପ୍ଟା ଉପରେ, ସେଟା ଗ୍ରୀନ କଲର ସାଙ୍ଗେ ଥିଲା, ଏଟା ବ୍ଲୁ କଲର ଅଛେ। ବ୍ଲୁ, ରେଡ୍, ହ୍ୱାଇଟ୍ ଉପରେ କମ୍ବିନେସନ, କଲର କମ୍ବିନେସନ ଅଛେ। ଆଉ ଏତାର ସାଇଜଟା କେତେ? 38 ସାଇଜରେ ଆଇବା ଏଟା। ଆଉ ରେଟଟା କେତେ? ରେଟ୍ 1100 ଟଙ୍କା ମାତ୍ର ପଡ଼ବା। 1100 ଟଙ୍କା ମାତ୍ର। ଦେଖୁନ୍, ପୁରା ବଡି ସପ୍ଟା ମିଲି ଯାଉଛେ, ପୁରା ବଡିଟା। ଦେଖୁନ୍, ଫିର୍ ଆଉ ଗୁଟେ ଡିଜାଇନ ପଲେଇ ଆସଲା, ରେଡ୍ କଲର, ଗ୍ରୀନ କଲର ଆଉ ବ୍ଲାକ୍ କଲର ଉପରେ ଟେରାକୋଟା ଡିଜାଇନରେ। ଏଟା ଇ ସାଇଡ ଫେରେ ଫେରେ ଟାଇପର ଅଛେ ନା? ଫେରେ ଫେରେ ଟାଇପ ଉପରେ ଅଛେ। ସିମେଣ୍ଟ କଲରରେ, ବ୍ୟାକ୍ ସାଇଡଟା ସିମେଣ୍ଟ କଲର ଦେଇଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଏଟା ଗୁଟେ ଫେର୍ ପଲେଇ ଆସଲା ଦେଖୁନ୍, ବ୍ଲୁ କଲର ଉପରେ ବ୍ଲାକ୍ କଲର ସପ୍ଟା ସପ୍ଟା, ବହୁତ ହି ବଢ଼ିଆ ଲାଗୁଛେ, ଫୁଲ ଫୁଲ ଡିଜାଇନ ଦେଇଛେ। ଆଉ ଏଟା କେତେ ସାଇଜରେ ପଲେଇ ଆସୁଛେ? ଏଟା 42 ସାଇଜରେ ଆଇବା। ତାର ରେଟଟା କେତେ ପଡ଼ି ଯାଉଛେ? ରେଟ୍ 1100 ଟଙ୍କା ପଡ଼ବା। 1100 ଟଙ୍କାରେ ଦେଖୁନ୍, ଆପଣମାନଙ୍କର ଲାଗି ପଲେଇ ଆସୁଛେ। ମୋଷ୍ଟ ଭେରାଇଟି ଯେନ୍ଟା ମାନେ ବି ଆସୁଛେ, ମାନେ 1100 ଟଙ୍କାରେ ଆସିଯାଉଛେ। ମାନେ 1300, 1400, 1500 ପଡ଼ି ଯାସି କୁର୍ତ୍ତି ମାନେ ଘିନବେ ମାର୍କେଟ ନୁ, କିନ୍ତୁ ଆମେ ଆପଣମାନଙ୍କୁ 1100 ଟଙ୍କାରେ ଏନ୍ତା କୁର୍ତ୍ତି ମାନେ ଆଭେଲେବଲ୍ କରାଉଛୁ। ହଁ, ଆଭେଲେବଲ୍ କରି ଦଉଛନ୍ ନା ଦେଖୁନ୍। ଆଉ ଏଇଟା ଗୁଟେ କେତେ ବଢ଼ିଆ ଲାଗୁଛେ ଦେଖୁନ୍, ରେଡ୍ କଲର ସାଙ୍ଗେ ବ୍ଲୁ ଆଉ ହ୍ୱାଇଟ୍ ସପ୍ଟା ସପ୍ଟା ପ୍ୟାଚ୍ କାମ ହେଇଛେ, ଆଉ ବହୁତ ହି ବଢ଼ିଆ ଲାଗୁଛେ। ଏଇଟା କେତେ ସାଇଜ୍? 42 ସାଇଜରେ ଅଛେ, 1100 ଟଙ୍କା ପଡ଼ବା ଏଇଟା ବି। 42ରେ ଦେଖୁନ୍, 1100 ଟଙ୍କାରେ ପଲେଇ ଯାଉଛେ ଆପଣମାନଙ୍କର ଲାଗି। ଜଲଦି ଜଲଦି ସ୍କ୍ରିନସଟ୍ କରୁନ୍, ଦାଦାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍, ଆଉ ନହେଲେ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ଏଇଟା ଗୋଟେ ଦେଖୁନ୍ ଆମର ମାନେ ବ୍ଲାକ୍ କଲର ସାଙ୍ଗେ ନ୍ୟୁ ଡିଜାଇନ କୁର୍ତ୍ତୀଟା ଏଇଟା ଦେଖୁନ୍, ମୟୂର ମୟୂର ହେଇଛେ ନା ମଝିରେ। ହଁ, ଏଇଟା ସପ୍ଟା ନୁହେଁ କି ଇଏ ଆମର ନି ଦିଆ ହେଇ, ଏଇଟା ଗୋଟେ ମାନେ ନୂଆ ଥାନ ମାନକେ ଏଇଟା ଆସୁଛେ। ମୟୂର ମୟୂର ଡିଜାଇନ, ପୁରା ବ୍ଲାକ୍ କଲରର, ରେଡ୍ କଲର ସାଙ୍ଗେ ବହୁତ ବଢ଼ିଆ ଲାଗୁଛେ ଏଇଟା। 38 ସାଇଜରେ ଅଛେ। ଦେଖୁନ୍, 38। ଏଇଟା 1100 ଟଙ୍କା ମାତ୍ର ପଡ଼ବା। 1100 ଟଙ୍କାରେ ପଲେଇ ଆସୁଛେ। ବେଶୀ ରେଞ୍ଜରେ, ରେଞ୍ଜ ଲାଗବା, ରେଞ୍ଜ ପଡ଼ବା। ହଁ, ଏଇଟା ଆମର 38 ସାଇଜରେ ଅଛେ ଏଇଟା। ଆଉ ପ୍ୟାଚ୍ କୁର୍ତ୍ତି ଏଇଟା, ଆଉ ବୋଥ୍ ସାଇଡ୍ରେ ଅଛେ କାମ ଏନେ। ବୋଥ୍ ସାଇଡ୍ରେ ଦେଖୁନ୍ ପଲେଇ ଆସୁଛେ ଇ କୁର୍ତ୍ତୀଟା, ବହୁତ ହି ବଢ଼ିଆ ଲାଗୁଛେ ଏଇଟା। ଏତାର ରେଟଟା କେତେ ପଡ଼ି ଯାଉଛେ? ଏଇଟା 1600 ଟଙ୍କା ପଡ଼ବା ଏଇଟା। 1600 ଟଙ୍କାରେ ବୋଥ୍ ସାଇଡ୍ କୁର୍ତ୍ତି ମିଲି ଯାଉଛେ ଦେଖୁନ୍ ଆପଣମାନକେ। ଫେର୍ ଗୁଟେ ପଲେଇ ଆସଲା ଦେଖୁନ୍, ପୁରା ସପ୍ଟା, ପୁରା ସପ୍ଟା କାମ ସାଙ୍ଗେ ପୁରା ବଡିଟା। ଏଇଟା କେତେ ସାଇଜରେ ପଲେଇ ଆସୁଛେ? 40 ସାଇଜରେ ଅଛେ। 40 ସାଇଜ। ରେଟଟା କେତେ ପଡ଼ିବା? ଏଇଟା 1200 ଟଙ୍କା ପଡ଼ବା ମାତ୍ର। ମାତ୍ର 1200 ଟଙ୍କାରେ କେତେ ବଢ଼ିଆ ସପ୍ଟା ସପ୍ଟା କାମ, କେନ୍ତା ଚଟ୍ କରୁଛେ ଦେଖୁନ୍ କୁର୍ତ୍ତୀଟା। ଆଉ ବ୍ଲାକ୍ରେ ବହୁତ କିଛି ଲୋକ୍ ପସନ୍ଦ କରସନ୍, ମାନେ ବଢ଼ିଆ ଲାଗ୍ସି ବ୍ଲାକ୍ କଲର୍ ବି। ଦେଖୁନ୍ କେନ୍ତା ମାନେ ଇଏ ମାନେ ହଲୋ ସପ୍ଟା ବାଲା ଡିଜାଇନ ଏନେ ଦିଆ ହେଇଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କେତେ ସାଇଜରେ? ଛୋଟ ଛୋଟ କାମ, ଏଇଟା 42 ସାଇଜରେ ଅଛେ ଏଇଟା। 42 ସାଇଜରେ ପଲେଇ ଆସୁଛେ। ଏଇଟା ମାତ୍ର 1200 ଟଙ୍କା ପଡ଼ବା ଏଇଟା। 1200 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ୱାନ୍ ସାଇଡ୍ ଅଛେ ନା ଏଇଟା? ହଁ, ୱାନ୍ ସାଇଡ୍ ଏଇଟା। ଏଇଟା ୱାନ୍ ସାଇଡ୍ ଅଛେ। ଏଇଟା ଦେଖୁନ୍ ଗୁଟେ, ପୁରା ଛୋଟ ଛୋଟ ମିଲନ ସପ୍ଟାର ଏଇଟା ମାନେ। ମିଲନ ସପ୍ଟାର ବକ୍ସ ବକ୍ସ ଡିଜାଇନ ଉପରେ ପଲେଇ ଆସୁଛେ। ଏଇଟା କେତେ ସାଇଜରେ ପଲେଇ ଆସୁଛେ? ଏଇଟା ସାଇଜ୍ ଆସିଯିବା ଆମର, 42 ସାଇଜ୍ ଆସବା। 42 ସାଇଜ୍। ଆଉ 1200 ଟଙ୍କା ପଡ଼ବା ଏଇଟା। ହଁ, 1200 ଟଙ୍କାରେ ଦେଖୁନ୍ ପଲେଇ ଆସୁଛେ। ଆଉ ଏଇଟା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଗ୍ରୀନ୍ କଲର୍ ସାଙ୍ଗେ ହାତୀ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇ ଡିଜାଇନଟା କାହିଁ ବି ଆପଣମାନେ ନି ଦେଖିଥିବେ, ହାତୀ ଡିଜାଇନର କୁର୍ତ୍ତୀଟିଏ, ସପ୍ଟା ସପ୍ଟା କାମ ହେଇଛେ। ଆଉ ସୋଲ୍ଡରରେ ବି କାମ ହେଇଛେ। ସୋଲ୍ଡରରେ ବି କାମ ହେଇଛେ। ଆଉ ଆପଣମାନେ ଏଇଥି ଯେନ୍ କଲରର ଓହ୍ନି ଆଉ ପ୍ୟାଣ୍ଟ ରେଡ୍ କଲର୍ ହଉ, ଗ୍ରୀନ୍ କଲର୍ ହଉ, ବ୍ଲାକ୍ କଲର୍, ସବୁଥି ହିଁ ଇଟା ସୁଟ୍ କରବା। ବହୁତ ବଢ଼ିଆ ଲାଗୁଛେ, ପୁରା ନ୍ୟୁ ଡିଜାଇନର ପ୍ୟାଟର୍ନଟି ଏଇଟା, କୁର୍ତ୍ତି ପ୍ୟାଟର୍ନ। ଏଟା ଦେଖୁନ୍, ସେମ୍ ମାନେ ଡିଜାଇନ ସେମ୍ ଅଛେ, ସାଇଜ୍ ଅଲଗା ଅଛେ। ଡବଲ ପିସ୍ ପଲେଇ ଆସବା। ଏଟା 42 ସାଇଜ୍ ଅଛି। ଏଇ କୁର୍ତ୍ତି ଏଇଟା ଆମର 1300 ଟଙ୍କା ପଡୁଛେ ଏଇଟା। 1300 ଟଙ୍କାରେ ମାତ୍ର ଦେଖୁନ୍ କେତେ ବଢ଼ିଆ କୁର୍ତ୍ତି ପଲେଇ ଆସୁଛେ ଯେ, ବହୁତ ହି ବଢ଼ିଆ ଲାଗୁଛେ ଡିଜାଇନଟା। ଏଇଟା ଗୁଟେ ପୁରା କେନ୍ତା ଲାଇଟ୍ କଲର୍ ସାଙ୍ଗେ, ଲାଇଟ୍ କଲର୍ ଗ୍ରୀନ୍ ଆଉ ଗ୍ରୀନ୍ ସାଙ୍ଗେ ହ୍ୱାଇଟ୍, ବ୍ଲାକ୍ ଟେରାକୋଟା ବି ଅଛେ ଆଉ ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କୁର୍ତ୍ତିଟା। ସାଇଜ୍ କେତେ? କୁର୍ତ୍ତିଟା କାଣା କି ଆମର ଏଇଟା ସାଇଜ୍ ଅଛେ 42 ସାଇଜରେ ଅଛେ। ଆଉ 42ରେ। ରେଟଟା କେତେ ପଡ଼ିଯିବା? ରେଟଟା ଆମର ପଡ଼ବା ଏଇଟା 1300 ଟଙ୍କା ପଡ଼ବା। 1300 ଟଙ୍କାରେ ଦେଖୁନ୍। 1300 ପଡୁଛେ କାଏଁ କି ଆମର ଦେଖୁନ୍ ଏଇଟା ଡବଲ ଇଏଟା ଦିଆ ହେଇଛେ ଅସ୍ତର। ଅସ୍ତର। ଗୁଟେ ଅସ୍ତର ଦିଆ ହେଇଛେ ବୋଥ୍ ସାଇଡ୍‌ରେ, ଫେର୍ ଆଉ ଗୁଟେ ଏକ୍ସଟ୍ରା ଅସ୍ତର ଫେର୍ ଦିଆ ହେଇଛେ ଏଇଟା। ଏଇଟା ମେନ୍ କରି ସ୍ପେଶାଲ ଅର୍ଡର ହେଲେ ଆମେ ଏନ୍ତା ଡିଜାଇନ ମାନେ ବନା ହେସି। ଦେଖୁନ୍, ଅସ୍ତର ଦେଲା କୁର୍ତ୍ତି, ଦୁହି ସାଇଡ୍ ଅସ୍ତର ଦେଲା ହେଇଛେ ଆଉ ବହୁତ ହି ବଢ଼ିଆ ଲାଗୁଛେ କୁର୍ତ୍ତିଟା। ଫେର୍ ଗୁଟେ ଦେଖୁନ୍ କେନ୍ତା ପଲେଇ ଆସଲା ଯେ ଆମର ଗ୍ରୀନ୍ ସାଙ୍ଗେ ଲାଇଟ୍ ପିଙ୍କ କଲର୍ ଆଉ ପୁରା ବଡିଟା ସପ୍ଟା ସପ୍ଟା ଅଛେ, ବହୁତ ବଢ଼ିଆ ଲାଗୁଛେ। ଛୋଟ ଛୋଟ ସପ୍ଟା, ଛୋଟ ଛୋଟ କାମ ହେଇଥିଲେ ତ ବହୁତ ବଢ଼ିଆ ଲାଗ୍ସି। ଆଉ ହ୍ୟାଣ୍ଡରେ ବି କାମ ଅଛେ। 44 ସାଇଜରେ ଅଛେ। ରେଡ୍ କଲର୍, ବ୍ଲାକ୍, ସପ୍ଟା ସପ୍ଟା ଅଛେ ନାଇଁ? ହଁ, ଲାଇଟ୍ କଲର୍ ଉପରେ ଦେଇଛେ, ସପ୍ଟା ସପ୍ଟା ଦେଇଛେ। ସପ୍ଟା ଅଛେ, ସପ୍ଟା କାମ ହେଇଛେ ଆଉ ସପ୍ଟା କାମ ହେଇଛେ। ବଢ଼ିଆ ଇଏ ଲାଇନିଂ ଡିଜାଇନ ମାନେ ଅଛେ ଏଥିରେ। ଫୁଲ୍ ଫୁଲ୍ ଡିଜାଇନ ଅଛେ ବ୍ଲାକ୍ କଲର୍ ସାଙ୍ଗେ। ଏଇଟା 38 ସାଇଜରେ ଆସବା ଏଇଟା। କେତେ ପଡ଼ିଯିବା? ଏଇଟା 1200 ଟଙ୍କା ପଡ଼ବା ଏଇଟା। 1200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ପଲେଇ ଆସିଛେ କୁର୍ତ୍ତି, ସପ୍ଟା ଡିଜାଇନର। ଏଇଟା ଦେଖୁନ୍ ଗୁଟେ ପୁରା ବ୍ଲୁ ସାଙ୍ଗେ ରେଡ୍ କଲର୍, ବ୍ଲୁ ସାଙ୍ଗେ ରେଡ୍ କଲର୍‌ର କମ୍ବିନେସନ୍ ତ ବହୁତ ବଢ଼ିଆ ଲାଗ୍ସି। ଆଉ ଫୁଲ୍ ଫୁଲ୍ ସପ୍ଟା ସପ୍ଟା ଅଛି ଦେଖୁନ୍, ଲାଇନ୍ ଲାଇନ୍। 42 ସାଇଜରେ ଅଛି ଏଇଟା। ଏଇଟା କେତେ ରେଞ୍ଜରେ ପଲେଇ ଆସୁଛେ? ଏଇଟା 1300 ଟଙ୍କା ପଡ଼ବା ଏଇଟା। 1300 ଟଙ୍କାରେ ଦେଖୁନ୍, ପୁରା ସପ୍ଟା କାମ ସାଙ୍ଗେ କୁର୍ତ୍ତିଟା ବହୁତ ବଢ଼ିଆ ଲାଗୁଛେ। ଏଇଟା ଗୁଟେ ପଲେଇ ଆସଲା, ଏଇଟା ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ବକ୍ସ ବକ୍ସ ଡିଜାଇନରେ, ବକ୍ସ ବକ୍ସ ଡିଜାଇନରେ ପଲେଇ ଆସୁଛେ। ଆଉ ସପ୍ଟା କାମ ସାଙ୍ଗେ ଲାଇଟ୍ କଲର୍‌ରେ, ଲାଇଟ୍ ପିଙ୍କ କଲର୍‌ରେ। 42 ସାଇଜରେ ଆସବା ଏଇଟା। ଆଉ 1300 ଟଙ୍କା ଏଇଟା ପଡ଼ବା।